ସମକୁ ମୋର୍ ଜୁହାର। ସମ୍ବଲପୁରୀ କିଚେନ୍‌କେ ଆପଣମାନଙ୍କୁ ସ୍ୱାଗତ। ଆଏଜ୍ ମୁଇଁ ଆପଣମାନଙ୍କର୍ ସାଙ୍ଗେ ଆମର୍ ପଶ୍ଚିମ ଓଡ଼ିଶାର ଫେମସ୍, ଅଥେଣ୍ଟିକ୍ ଆଉ ବହୁତ ପୁରୁଣା ରେସିପିଟେ ସେୟାର କରମି, ଟୁଲ୍ ଭଜା। ଇଟା ଖାଏବାର୍ ଲାଗି ବହୁତ ସ୍ୱାଦ୍ ଲାଗ୍ସି ଆଉ ବନାବାର୍ ଲାଗି ବି ବହୁତ ସହଜ୍ ଏ ଆଉ ବହୁତ କମ୍ ସାମାନରେ ଇଟା ହେଇଯାଏସି। ତ ଚାଲୁନ୍ ଦେଖମା ଟୁଲ୍ ଭଜାର୍ ଲାଗି ଆମକୁ କାଣା କାଣା ଲାଗ୍ବା। ମୁଇଁ ଇନ ଟୁଲ୍ ନେଇଛେଁ, ତାହାକେ ଏନ୍ତା କାଟି ଦେଇଛେଁ, ଆଉ ତାକେ ନୁନ୍ ଦେଇକରି ସିଝେଇକରି ନେଇଛେଁ। ଆଉ ଛୋଟ୍ ଛୋଟ୍ ଧଲା ଚନାକେ ରାତିନୁ ବତୁରେଇ କରି ରଖିଥିଲି ଆଉ ତାହାକେ ନୁନ୍ ଦେଇକରି ସିଝେଇ ଦେଇଛେଁ। 2 ଚାମଚ ରିଫାଇନ୍ ତେଲ୍, 1 ଚାମଚ ହଲ୍ଦି, ନୁନ୍। ଆଉ ମସଲାରେ ମୁଇଁ ଇନ ନେଇଛେଁ 1 ଚାମଚ ଧନିଆ, 2 ଚାମଚ ଜିରା, 1 ଇଞ୍ଚ ଅଦା, ପାଞ୍ଚଟା ଶୁଖା ମିର୍ଚା ଆଉ 10 କୁଲ୍ ଲେସୁନ୍‌କେ ଚିକନ୍ କରି ବାଟି ଦେଇଛେଁ ଆଉ ତିନିଟା ବଡ଼୍ ବଡ଼୍ ଉଇଲ୍‌କେ କାଟିକରି ନେଇଛେଁ। ପହେଲା କରେଇ ଗରମ୍ କର୍ମା। ଏଛେନ୍ ଆମେ ଏଥି ତେଲ୍ ଦେମା। ତେଲ୍ ବି ଇନ ଭଲ୍ କରି ତପିଗଲାନ। ଏଛେନ୍ ଆମେ ଏଥି ଉଇଲ୍ ଦେମା। ଆଉ ଇତାକେ ଆମେ ମିଡିୟମ୍ ଫ୍ଲେମ୍‌ରେ ଭାଜ୍ମା। ଦେଖୁନ୍, ଇନ ଉଇଲ୍‌ଟା ଭାଜି ହେଇଗଲାନ, ଇତାକେ ଆମେ ପୁରା ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ନି ଭାଜୁଁ। ଏଛେନ୍ ଆମେ ଏଥି ଯେନ୍ ବାଟି କରି ରଖିଥିଲା ମସଲାକେ ଦେମା। ହଲ୍ଦି ଗୁଣ୍ଡ ଦେମା। ଆଉ ଇତାକେ ଆମେ ଭଲ୍ କରି ମିଶେଇ ଦେମା। ଆଉ ମିଡିୟମ୍ ଫ୍ଲେମ୍‌ରେ ଆମେ ମସଲାକେ ବି ଭାଜ୍ମା। ଦେଖୁନ୍, ଇନ ମସଲା ଭାଜି ହେଇଗଲାନ। ଏଛେନ୍ ଆମେ ଏଥି ଟୁଲ୍ ଆଉ ଚନାକେ ଦେମା। ସ୍ୱାଦ୍ ଅନୁସାରେ ନୁନ୍ ଦେମା। ଇତାକେ ଭଲ୍ କରି ମିଶେଇ ଦେମା, ଯେନ୍ତା ମସଲାଟା ସବୁଆଡ଼େ ଭଲ୍ କରି ଲାଗିଯିବା। ତ ଦେଖୁନ୍, ଇନ ସବୁକେ ମୁଇଁ ଭଲ୍ କରି ମିଶେଇ ଦେଇଛେଁ। ଏଛେନ୍ ଆମେ ଇତାକେ ମିଡିୟମ୍ ଫ୍ଲେମ୍‌ରେ 4-5 ମିନିଟ୍ ତକ୍ ଭାଜ୍ମା। ଆଉ ମଝି ମଝିରେ ଇତାକେ ଘାଣ୍ଟୁଥିମା। ଭାଜବାର୍ 5 ମିନିଟ୍ ହେଇଗଲାନ, ତ ରେଡ଼ି ହେଇଗଲା ଆମର୍ ଟୁଲ୍ ଭଜା। ଏଛେନ୍ ଆମେ ଗ୍ୟାସ୍‌ର ଫ୍ଲେମ୍‌କେ ଅଫ୍ କରିଦେମା, ଆଉ ଇତାକେ ଗୁଟେ ପ୍ଲେଟ୍‌ରେ ବାହାର୍ କରିଦେମା। ଆପଣମାନଙ୍କୁ ଟୁଲ୍ ଭଜା କେନ୍ତା ଲାଗଲା ଯେ କମେଣ୍ଟ ବକ୍ସରେ ନିଶ୍ଚୟ ବତାବେ। ଭିଡିଓ ଯଦି ଭଲ୍ ଲାଗଲା, ଲାଇକ୍ କରବେ, ସେୟାର କରବେ ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ।